ତ ଫାଇନାଲି ଆଉ କିଛି ଦିନ ହିଁ ବାକି ଅଛେ, ଆମର୍ କଲେଜ ଲାଇଫ୍ ସରବାର୍ କେ ଯାଉଛେ। ଏନ୍ତା ଲାଗୁଛେ ଯେନ୍ତା କି ଏଖନ ହିଁ ଫାର୍ଷ୍ଟ ଇୟର ଆସିଥିଲା, ନୂଆ ନୂଆ ସାଙ୍ଗ ବନେଇଥିଲା, କଲେଜ ଲାଇଫ୍ କେ ଏନ୍ଜୟ କରବାର୍ ଷ୍ଟାର୍ଟ ହିଁ କରିଥିଲା, କିନ୍ତୁ ଏଖନ ହିଁ ଏଣ୍ଡ ଆସିଗଲା ମିତାର ଲାଗି ଯାଉଛେ। ବହୁତ ସାରା ସପନା ନେଇକେ ଆସିଥିଲା କଲେଜରେ ଆମେ କି କଲେଜ ଲାଇଫ୍ ନେ ଏନ୍ତା କର୍ମା ସେନ୍ତା କର୍ମା କହିକରି, ଆଉ ହେ ଭିତରୁ ବହୁତ ସାରା ସପନା ପୂରା ହେଲା, ଲେକିନ୍ ଏସବୁ ବହୁତ ଜଲଦି ସରିଗଲା ମିତାର ଲାଗି ଯାଉଛେ। ପଢ଼ବାଟା ତ କଣ୍ଟିନ୍ୟୁ ହେଇଯିବା, ଲେକିନ୍ ଇ ଦିନ ମାନେ ଆଉ କେଭେ ନି ଆସେ ମିତାର ଲାଗୁଛେ। କଲେଜର ହେ କ୍ୟାମ୍ପସ୍, ସାର୍, ମ୍ୟାମ୍, ଜୁନିୟର୍ସ ଆଉ କଲେଜରେ ହେଉଥିବା ହେ ପ୍ରୋଗ୍ରାମ ମାନେ ଆମେ ବହୁତ ମିସ୍ କର୍ମା ମିତାର ଲାଗୁଛେ। କଲେଜ ଲାଇଫ୍ କେତେ ସୁନ୍ଦର ଆଉ ଭଲ୍ ଥିସି, ହେଟା ପଢ଼ବାର୍ ବେଲେ ଜନା ନି ପଡ଼େ। ଯେତେବେଲେ ସରବାର୍ କେ ଯାଉଥିସି, ହେତେବେଲେ ଜନା ପଡ଼ୁଛେ ମିତାର ଲାଗ୍ସି। କାଶ୍ ଟିକେ ଟାଇମ୍ ଆଉ ଟିକେ ମିଲିଥିତା, ହେଲେ କଲେଜ ଲାଇଫ୍ କେ ଆଉ ଟିକେ ଭଲ୍ ଏନ୍ଜୟ କରିଥିତା ମିତାର ଲାଗୁଛେ। ତ ଫାଇନାଲି ଆଉ କିଛି ଦିନ ହିଁ ବାକି ଅଛେ, ଆମର୍ କଲେଜ ଲାଇଫ୍ ସରବାର୍ କେ ଯାଉଛେ।